ନମସ୍କାର ଆଜ୍ଞା, ଆପଣ ଦେଖୁଛନ୍ତି ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଜଗନ୍ନାଥ କ୍ରିଏସନ୍। ଆଜି ଆମେ କଥା ହେବା, ଆମେ ମାଝିଗୁଡ଼ା ଗ୍ରାମରେ ଜଣେ ଆଜ୍ଞା ପତ୍ରକୋବି ଚାଷ କରୁଛନ୍ତି, ସେ ବିଷୟରେ ସମ୍ପୂର୍ଣ୍ଣ ଆମେ ତାଙ୍କଠୁ କଥା ହେବା। ଆଜ୍ଞା, ନମସ୍କାର। ଆଜ୍ଞା, ନମସ୍କାର। ଆପଣଙ୍କ ନାଁ କ'ଣ? ରାମଚନ୍ଦ୍ର ସଉରା। ଆପଣଙ୍କର ଆଡ୍ରେସ୍? ଆଡ୍ରେସ୍, କଙ୍ଗରା ପଞ୍ଚାୟତ, ମାଝିଗୁଡ଼ା ଗାଁ, ତେନ୍ତୁଳିଖୁଣ୍ଟି ବ୍ଲକ, ଜିଲ୍ଲା ନବରଙ୍ଗପୁର, ନାଇଁ କି? ହଁ। ଆଜ୍ଞା, ଆପଣ କେତେ ବର୍ଷ ହେଲା ଆପଣ ଏଇ ପନିପରିବା ଚାଷ କରୁଛନ୍ତି? ହେଲା ଆଜ୍ଞା, ଆମର ଭେଣ୍ଡିଆ ଗଛ କରୁଛି। ଭେଣ୍ଡିଆ ଟାଇମରୁ ଆପଣ ଏଇ ପନିପରିବା ଚାଷ କରୁଛନ୍ତି, ନାଇଁ କି? ଭେଣ୍ଡିଆ ବେଲନୁ ଚାଷ କରୁଛି। ହେଲେ ବର୍ତ୍ତମାନ ଏଇ କୋବି ଲଗେଇଛନ୍ତି, ପତ୍ରକୋବି ଲଗେଇଛନ୍ତି ନା ପୁରା ଫୁଲକୋବି ଲଗେଇଛନ୍ତି ସାର୍? ପତ୍ରକୋବି ଆଜ୍ଞା। ହେଲେ କୋଉ କମ୍ପାନୀର ଏଇଟା କୋବି ଜାଣିଛ କି? କମ୍ପାନୀ କେ ଜାଣି ନାଇଁ ଆଜ୍ଞା, ମୁଇଁ ତ ଅଶିକ୍ଷିତ ଲୋକ। ହେଲେ ଆପଣ କୋଉଠୁ କିଣିକରି ଆଣିଲେ? କଙ୍ଗରାଠୁ ଆଣିଲେ ନା ନବରଙ୍ଗପୁରଠୁ? ନବରଙ୍ଗପୁରନୁ ଆଣିଲି। ହେଲେ ଏଇଟା ଲଗେଇଛନ୍ତି କି? ଲଗେଇକରି କେତେ ଦିନ ପରା ହେଲାଣି ଆଜ୍ଞା ଏଇଟା? ଏଇଟା ମାସେ ହେଲାନି ଆଜ୍ଞା। ମାସେ ହେଲାଣି ନାଇଁ କି? ହେଲେ କେତେ ଦିନ ପରେ ଆପଣ ହାରଭେଷ୍ଟିଂ କରିବେ ବୋଲେ କୋବି କାଟବେ ଆଜ୍ଞା? ଏଇ 2 ମାସ। 2 ମାସ ପରେ ନାଇଁ କି? ହଁ। ଏବେ ଗୋଟେ ପତ୍ର କୋବିର କେତେ କିଲୋ ହବ ମିନିମମ୍? 1 କିଲୋ, 1.5 କିଲୋ ଏମିତି ହବ। ଏମିତି ହେଲେ ମାର୍କେଟର ରେଟ୍ ବର୍ତ୍ତମାନ କୋବି କେତେ ଅଛି ଆଜ୍ଞା? କେତେ ଅଛି ଆଜ୍ଞା, ଆମେ ତ ଜାଣିନି, ନବରଙ୍ଗପୁର ଗଲାର ନାଇଁ। ହେଲେ ଲଗେଇକରି ତ କେତେ ଦିନ, 1.5 ମାସ ହେଲା ବୋଲି କହିଲ ନି କି? ହଁ। ହେଲେ କେତେ ଥର ସାର ଦେଲଣି? ସାର ଦୁଇଥର ଦେଲୁ। ଦୁଇଥର ମାନେ କୋଉ କୋଉ ସାର? DAP, urea? DAP, potash. Potash. କେତେ କେଜି ଲେଖା ଦେଲ ଆଜ୍ଞା ଏଇଟା? ଏଇଟା ଗୋଟେ ମାଟ ଦେଲୁ 10 କେଜି। ହଁ। ପଟାସ ଆରି ୟୁରିଆ, DAP। DAP। ଆର୍ ସେକେଣ୍ଡ ଡୋଜ୍? ସେକେଣ୍ଡଟା ଏକା ଏଇଟା ଦେଲୁ। ହଁ। ତାର ଲାଷ୍ଟ ଆରି 12 କେଜି କେତେ ଆନଲୁ। ସେ ଇଏ ଏକା। DAP ଆରି ପଟାସ ଏକା। ହେଲେ ଏବର ମାଡେ, ଲାଷ୍ଟ ମାଡେ ୟୁରିଆ ପଟାସ। ହଁ, ୟୁରିଆ ପଟାସ ନାଇଁ କି? ଏବେ ସେକେଣ୍ଡ ଡୋଜ୍ ୟୁରିଆ ପଟାସ ଦେଲେ, ଏବେ ଥାର୍ଡ ଡୋଜ୍ ଆର୍ ଦବ କି ନାଇଁ? ନାଇଁ। ନାଇଁ, ନାଇଁ, ଦୁଇ ଥର ଏକା ନାଇଁ କି? ତିନି ଥର ଏକା। ତିନି ଥର ଏକା ଦେଇ ଦେଇଛ, ଆର୍ ନାଇଁ ନି? ନାଇଁ। ତିନି ଥର ବେଳକୁ ପୁରା ହାରଭେଷ୍ଟିଂ ହେଇଯାଉଛି ନାଇଁ, ଚାଷ ପୁରା କମ୍ପ୍ଲିଟ ହେଇଯାଉଛି। ହଁ, କମ୍ପ୍ଲିଟ ହେଇଯାଇଛି। ଆରେ କ'ଣ କ'ଣ ଲଗେଇଛ ଆଜ୍ଞା ପନିପରିବା? ବିନିସ୍ ତ ଆଜ୍ଞା ସେଟା। ବିନିସ୍ ଗୋଟେ 20 ସେଣ୍ଟ ପରା ହବ ପରି ଲାଗୁଛି, 20-30 ସେଣ୍ଟ ନାଇଁ କି? ହଁ, ହବ। ସେଟା ଲଗେଇକରି କେତେ ଦିନ ହେଲାଣି ଆଜ୍ଞା? ଏ ସାଙ୍ଗେ ଏକା ଲଗେଇଲାଟା। ସାଙ୍ଗେ ଏକା ଲଗାଇଲାଟା। ହେଲେ ଫୁଲ ଆରମ୍ଭ ହେଲାଣି କି? ହଁ, ଫୁଲ ଆରମ୍ଭ ହେଲାଣି ଆଜ୍ଞା। ସେଟା ବି ସାର ଫାର ଦେଲଣି ନାଇଁ କି? ହଁ, ସେଟା ବି ସେ ତିନି ଥର ଦିଆ ହେଲା। ହେଲେ ସେଟା ଆମର ବୁଟା ବିନ୍ସ ନା ମାଳ ବିନ୍ସ ଆଜ୍ଞା ସେଟା? ବୁଟା ବିନ୍ସ ଆଜ୍ଞା। ସେଟା କେତେ ଦିନରେ ଇଏ ଫଳ ଦେବ? ନାଇଁ, ଫଲ ହେଇଗଲାନି। ଫଲ ହେଇଗଲାଣି। ହଁ। ଏବେ ବର୍ତ୍ତମାନ ବିନ୍ସ କିଲୋ କେତେ ଅଛି ଆଜ୍ଞା? 30-40 ଟଙ୍କା। 30-40। ଆପଣ କୋଉଠି ମାର୍କେଟରେ ନେଇକରି ବିକୁଛନ୍ତି ନା ଏମିତି ଘରେ ବିକୁଛନ୍ତି? ଏଠିନୁ ନେବେ। ଏଠୁ ବେପାରୀ ଆସିକରି ନେଇଯାଉଛନ୍ତି ନାଇଁ କି? ହେଲେ ଅନ୍ଦାଜରେ କେତେ କେଜି ପରେ ବିକିଲ ଆଜ୍ଞା? ନାଇଁ ବିକିଲାର। ଏଇଟା ଫାଷ୍ଟ କି ତୁଳି ନତା? ତୁଳି ନତା। ହାରଭେଷ୍ଟିଂ ହେଇନାହିଁ, ଏବେ ଟିକେ ଆରମ୍ଭ ହେଇଛି ନାଇଁ କି? ହଁ, କଷି ଆରମ୍ଭ ହେଇଛି। ହେଲେ ବିନ୍ସ ଏବେ ମାନେ ମିନିମମ୍ ଷ୍ଟାର୍ଟିଂରୁ ଏଣ୍ଡିଂ ପର୍ଯ୍ୟନ୍ତ କେତେ ଥର ତୋଳିବେ ଆଜ୍ଞା? ଚାରି ଥର ତୋଳି। ଚାରି ଥର ହେଲେ ସରିଯାଉଛି ନାଇଁ? ସରିଯାଉଛି। ଆରି ପଲାଇକରି ଆର୍ ଧରବ। ଆର୍ ଧରବ ଯେ ସେଟା ବେଶୀ ଧରବ ନାଇଁ? ନାଇଁ ଧରବ। ଧରବ। ବେଶୀ ଧରବ। ଆର୍ ଖତ ସାର ଦେଇକରି ଆର୍ ପାନି ଚଲେଇ ଦେବା ବୋଲେ ଆର୍ ବେଶୀ ଧରବ। ବେଶୀ ଧରବ ନାଇଁ କି? ହଁ, ଯେମିତି ସେମିତି ଧରବ। ହେଲେ ମିନିମମ୍ ଏଇ କୋବି ଆଉ ବିନ୍ସ କେତେ ପରା ହବ ବୋଲି ଭାବୁଛନ୍ତି ଆଜ୍ଞା? ତ ବର୍ଷାନ ଗୋଟେ 30,000। 40,000 ଭିତରେ। 40,000 ଏମିତି ଅଛି ସବୁ। ବିନ୍ସ ଆର୍ କୋବି 30-40 ହଜାର ହବ ବୋଲି ଭାବୁଛ। ହେଲେ ସରିଗଲେ କ'ଣ ଲଗେଇବି ବୋଲି ଭାବୁଛ ଆଜ୍ଞା? ମରିଚ। ମରିଚ ନାଇଁ କି? ସେ ଟାଇମରେ ତ ମରିଚ ହେଇଯାଇଥିବ। ହଁ। ହେଲେ ବର୍ଷକୁ ଦୁଇ ତିନି ଥର ଚାଷ ହେଇଯାଉଛି ନାଇଁ କି? ତିନି ପାଛି ହେଇଯାଉଛି ନାଇଁ କି? ହଉ, ବହୁତ ବଢ଼ିଆ ଆପଣଙ୍କ ସହିତ କଥା ହେଇକରି ରହୁଛି। ନମସ୍କାର, ଜୟ ଜଗନ୍ନାଥ।